ଦେଖୁନ୍, ଯେନ୍ଟା ବି ଭିଡିଓରେ ଯାଉଛେ, ଆପଣ ମାନେ ସ୍କ୍ରିନଶଟ ଦେବେ ସେଥି, ଆଉ ସେ ସ୍କ୍ରିନଶଟ ଦେବେ ଆଉ ସାଇଜ ବତାବେ। ଜୁହାର, ଜୟ ମା ସମଲେଇ, ଆକାଶ ମେହେର ହ୍ୟାଣ୍ଡଲୁମ୍ କେ ଆପଣ ମାନଙ୍କୁ ବହୁତ ସାରା ସ୍ୱାଗତ। ତ ଆଜି ମୁଇଁ କିଛି ଆପଣ ମାନଙ୍କୁ ଜଣାବାର ଲାଗି ଭିଡିଓଟା କରୁଛେଁ, ଯେନ୍ତା କି ଆପଣ ମାନେ କେନ୍ତି କରି ଅର୍ଡର କରବେ ଜାନି ନାଇଁ ପାରବାର୍। ତ ଦେଖୁନ୍, ଯେନ୍ଟା ବି ଭିଡିଓରେ ଯାଉଛେ, ଆପଣ ମାନେ ସ୍କ୍ରିନଶଟ ଦେବେ ସେଥି, ଆଉ ସେ ସ୍କ୍ରିନଶଟ ଦେବେ ଆଉ ସାଇଜ ବତାବେ। ସାଇଜ ନା ବତାବେ ବେଲେ ତ ମୁଇଁ କେନ୍ ସାଇଜ ଅଛେ, ବାକି କେନ୍ ସାଇଜ ନା ଜାନଲେ ଆପଣ ମାନେ କେନ୍ତା ନେବେ? ତ ସେଥିର୍ ଲାଗି ଆପଣ ମାନେ ସାଇଜଟା ବି ମେନସନ୍ କରିଦେବେ, ମୁଇଁ ଦେଖମି, ସେ ଯଦି ଥିବା ବେଲେ ଆଭେଲେବଲ୍ ଆପଣ ମାନଙ୍କୁ କହେମି। ଯେତେବେଲେ ବି ଆପଣ ଅର୍ଡର କରୁଛନ୍, ସ୍କ୍ରିନଶଟ ଦଉଛନ୍, ମୁଇଁ ସେଥିରେ ଆପଣଙ୍କୁ ଫଟୋ ପଠାମି। ଯଦି ଆପଣ ମାନଙ୍କୁ ଠିକ୍ ଲାଗବା, ଠିକ୍ ଅଛେ। ସେଥିର୍ ନେକ୍ ଡିଜାଇନ ଅଲଗା ଅଛେ, ବ୍ୟାକ୍ ସାଇଡ୍ ଅଲଗା ଅଛେ, ତ ଆରାମ ସେ ଆପଣ ମାନଙ୍କୁ ସବୁ ସେ ଫଟୋ ମିଲିଯିବା। ତ ତାରପରେ ଆପଣ ମାନେ ସେଇ ଫଟୋକେ ଦେବେ ଯେତେବେଲେ, ମୁଇଁ ଆପଣ ମାନଙ୍କୁ ପଠାମି। ଯଦି ଠିକ୍ ଲାଗବା ବେଲେ ମୁଇଁ ନମ୍ବର ପଠାମି, ୟା ତ ସ୍କାନର ପଠାମି, ସେଥିରେ ଆପଣ ମାନେ ପେମେଣ୍ଟ କରବେ। 9692655115, ଏଟା କଲ୍ ନମ୍ବର, ମେସେଜ ନମ୍ବର ଏ। ବାକି ପେମେଣ୍ଟ ନମ୍ବରଟା ଅଲଗାଟେ। ଆପଣ ମାନେ ଯେତେବେଲେ କନଫର୍ମ କରବେ, ସେଇ ଟାଇମରେ ମୁଇଁ ଆପଣ ମାନଙ୍କୁ ସେ ସ୍କାନର ୟା ତ ଫୋନ ନମ୍ବର ଦେମି, ସେଥିରେ ଆପଣ ମାନେ ଆକାଶ ମେହେର ହ୍ୟାଣ୍ଡଲୁମ୍ ନମ୍ବରରେ ପେମେଣ୍ଟ କରବେ ଫାର୍ଷ୍ଟ। ତାରପରେ ଆପଣ ମାନେ ଆଡ୍ରେସ ପଠାବେ। ଆଡ୍ରେସ ପଠେଇ ସାରଲା ପରେ ମୁଇଁ ଆପଣ ମାନଙ୍କୁ ଆଡ୍ରେସଟା ଠିକ୍ ଅଛେ କି ନାଇଁ ଚେକ୍ କରବାର ଲାଗି ପଠେଇଦେମି। ତାରପରେ ସେଟା ଦେଖବେ, ଆଉ ତାରପରେ ଡିସ୍ପେଚ୍ ହେଲା ପରେ ଡିସ୍ପେଚ୍‌ର ମୁଇଁ ଟ୍ରାକିଂ ଆଇଡି ଦେ ବୁକ୍ କରିକରି ଡିସ୍ପେଚ୍ ହଉଛେ। ଡେଲି ଆମର 3 ବଜେ ପୋଷ୍ଟାଲରେ ଯାଉଛେ। ତ ଆପଣ ମାନେ ନିଶ୍ଚିନ୍ତ ରହେବେ ବିଲକୁଲ ବି କି କେନ୍ତା କାଣା ହଉଛେ, କେନ୍ଥି କରି ପଠାବେ, କାରଣ ଆମର କୋରିୟର ସିଷ୍ଟମ ନାଇଁନ, ଆମର ପୋଷ୍ଟାଲ ସିଷ୍ଟମ ଏ। ତ ପୋଷ୍ଟାଲରେ ଡେଲି 3 ବଜେ ଆପଣ ମାନଙ୍କର ପାର୍ସଲଟା ପ୍ୟାକ୍ ହେବା, ମୁଇଁ ଟ୍ରାକିଂ ଆଇଡି ପଠାମି। କାରଣ କି ପର୍ସନାଲି ଜଣେ ଜଣେକେ ପଠେଇ ନାଇଁ ହେବାର୍, ତ ଟ୍ରାକିଂ ଆଇଡି ନା ଦେବାର୍ ବୋଲି କହୁଛନ୍। ବହୁତ ଦିନ ମୁଇଁ ତାମାନେ ଗ୍ରୁପରେ ଛାଡ଼ି ଦେସି, ଆଉ ଯାହାକେ ସୋର୍ ହେସି ତାର ମାନେ ପର୍ସନାଲି ପଠେଇ ଦେସି। ତ ଆପଣ ମାନେ ନାଇଁ ଘବରାବେ, ମୁଇଁ ସୋର୍ କରିକରି ହିଁ ପଠେଇ ଦଉଛେ, ନାହେଲେ ଗ୍ରୁପରେ ଅଛନ୍ ବେଲେ। ଆଉ ଗ୍ରୁପରେ ଆସବାର୍ ଲାଗି ଆପଣ ମାନଙ୍କୁ ମାନେ ଯେନ୍ ନମ୍ବରରେ ମେସେଜ କରୁଛନ୍, ସେ ନମ୍ବରରେ ଆପଣ ମାନେ ଯେତେବେଲେ ମେସେଜ କରବେ, ସେ ଟାଇମରେ ଆପଣ ମାନେ ଲିଙ୍କଟେ ପାଇବେ, ଆଉ ସେ ଲିଙ୍କକେ ଆପଣ କ୍ଲିକ୍ କରବେ ବେଲେ ଫଲୋ ଅପସନ୍ ଆସବା, ଆଉ ସେ ଫଲୋ କରବେ ବେଲେ ହ୍ୱାଟ୍ସଆପରେ ଗୋଟେ ଚ୍ୟାନେଲ ଅଛି ଆକାଶ ମେହେର ହ୍ୟାଣ୍ଡଲୁମ୍, ତ ସେଥିରେ ଆପଣ ମାନେ ଆରାମସେ ଜଏନ୍ ହେଇପାରବେ, ଆଉ ସେଥିରେ ବହୁତ ସାରା ଜିନିଷ ପାଇପାରବେ, ମାନେ ଯେନ୍ଟା ବି ଆଗରୁ ଅପଲୋଡ ହେଇଛେ ସେ ଜିନିଷକେ ବି ଦେଖିପାରବେ। ଆଗକେ ଯେନ୍ଟା ବି ଅପଡେଟ୍ ଆସବା, ମାନେ ୟୁଟ୍ୟୁବରେ ହଉ କି ଇନଷ୍ଟାରେ ହଉ କି ଫେସବୁକରେ ହଉ, ଆମର ତିନ୍ହି ପେଜ୍ ଅଛି ଆକାଶ ମେହେର ହ୍ୟାଣ୍ଡଲୁମ୍। ତ ୟୁଟ୍ୟୁବରେ ଆପଣ ମାନେ ସବସ୍କ୍ରାଇବ ନାଇଁ କରବାର୍, ସେଥିର୍ ଲାଗି ଆପଣ ମାନେ ସାୟଦ ଜାନି ନାଇଁ ପାରବାର୍। ତ ଆପଣ ମାନେ ଯେତେବେଲେ ବି ୟୁଟ୍ୟୁବରେ ସର୍ଚ୍ଚ କରୁଛନ୍ ଆକାଶ ମେହେର ହ୍ୟାଣ୍ଡଲୁମ୍, ସେତେବେଲେ ଦେଖିବେ, ସେଥିରେ ସବସ୍କ୍ରାଇବ କରିଦେବେ ଆଉ ସାଇଡରେ ଥିବାର ବେଲ୍ ଆଇକନ୍‌କେ ଦବାବେ ବେଲେ ସେଇଥିନୁ ଗୁଟେ ଅଲ୍ ଅପସନ୍ ଥିବା, ସେ ଅଲ୍ କରିଦେବେ ବେଲେ ଯେନ୍ଟା ବି ଅପଡେଟ୍ ଯାଉଛେ, ଆପଣ ମାନେ ଆରାମସେ ସେଥିରେ ପାଇପାରିଲେ। ସବୁ ଜିନିଷ ସବୁବେଲେ ଅପଡେଟ୍ ଅଛେ, ଆପଣ ମାନଙ୍କୁ ନୋଟିଫିକେସନ୍ ଯିବା କି କେନ୍ଟା ଭିଡିଓ ଅପଲୋଡ ହେଲା, ସାଇଜ ବି ସବୁ ମେନସନ୍ ହଉଛେ, ରେଟ୍ ବି ମେନସନ୍ ହଉଛେ। ଆରାମସେ ଆକାଶ ମେହେର ହ୍ୟାଣ୍ଡଲୁମ୍ ୟୁଟ୍ୟୁବ ଚ୍ୟାନେଲରେ ସବୁ ଅପଡେଟ୍ ପାଇପାରିବେ। ଆପଣ ମାନେ ସବୁ ଭିଡିଓର ଅପଡେଟ୍ ଜାନିପାରିବେ। ତ ଆପଣ ମାନେ ଇ ହିସାବରେ ଆମର ଭିଡିଓ ଜାନିପାରିବେ। ଆଉ ଲୋକେସନଟା ବରଗଡ଼ ବୈଦିକ ସ୍କୁଲ ସାମ୍ନାରେ ଅଛି, ସେନୁ ଲେଖା ହେଇଛେ ୱେ ଟୁ ବୋଲିକରି। ଆପଣ ମାନେ ଆରାମସେ ଆସିଲେ ବୈଦିକ ସ୍କୁଲର ସାଇଡରେ ରେଡ୍ ଚିଲି ରେଷ୍ଟୁରାଣ୍ଟ ଅଛି, ସେଥିର୍ ସାଇଡରେ ୱେ ଟୁ ଆକାଶ ମେହେର ହ୍ୟାଣ୍ଡଲୁମ୍ ଲେଖା ହେଇଛେ। ତ ଆପଣ ମାନେ ସେଥିର୍ ଥ୍ରୁରୁ ଆରାମସେ ଆସିପାରିବେ। ମଙ୍ଗଳା ମନ୍ଦିର ଗଲି, ଗଙ୍ଗାଧର ନଗର ଲେଖା ହେଇଛେ, ଆରାମସେ ବ୍ୟାନର ଲଗା ହେଇଛେ, ରୋଡ ପଏଣ୍ଟରେ ହିଁ ଅଛେ, ବେଶୀ ଭିତରକେ କିଛି ଯିବାର ନାଇଁନ। ହେନୁ ଦେଖିବେ ଲେଖା ହେଇଛେ, ଆରାମସେ ଆପଣ ଷ୍ଟୋର ଭିଜିଟ କରିବେ।